ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇକି ଥିବେ। ଆମେ ବି ସମସ୍ତେ ବହୁତ ଭଲ୍ ଅଛୁଁ। ମତେ କିନି ରାତି, ମାନେ କାଲି ଦିନ ଭର କେତେ ଥକାବଟ ବାଲା ଦିନ ଥିଲା। ବଜାର ଗନି, ବଜାରରୁ ନର୍ଦି ଗନି, ନର୍ଦି ଆସ୍ନି, ତାପରେ ମିଟିଂ ଗନି, ମିଟିଂରୁ ଆସ୍ନି, ରନ୍ଧାବଢ଼ା, ତାପରେ ମିଟିଂ ଗନି ସନ୍ଧ୍ୟା ଟାଇମ୍ରେ, ଏନ୍ତା ପୁରା ଦିନ ଭର ଥକାବଟ ବାଲା ଦିନ ଥିଲା। ତ ମୁଇଁ କିନି ରାତି ଝୁପ୍ କରି ଶୁଇ ପଡ଼ନି। ଝୁପ୍ କରି ଶୁଇ ପଡ଼ଲା ଭିତରେ କାଣା ହେଇଛେ ମୁଇଁ ଦେଖଉଛେଁ। ଦେଖନ୍ ଖାଲି କାଣା ହେଇଛେ। ପହଲା ଜିନିଷ୍ ତ ଆମର୍ ଚୁଇଲ୍ ପୁରା ଉଦରି ଯାଇଛେ। ସେଥିର୍ କାରଣ ହଉଛେ ଯେନ୍ ବର୍ଷା ହେଇଛେ କି ନି, ଇ ଯେନ୍ ବର୍ଷା, ସେଥିର୍ ଲାଗି ଇ ଚୁଇଲ୍ ଆମର୍ କୁଟକୁଟା। ଆକ୍ଚୁଆଲି କଥା କାଣା ହେଲା କି, ଭୁରି ଭୁରି ଟିକେ ଟିକେ ଦଉଥିଲା, ତ ମୁଇଁ ଭାବଲି ଭୁରି ଭୁରି ତ ସବୁଦିନ ଦେସି, କେତେ ଆର୍ ସେ ଚୁଇଲ୍କେ ରଖମି, ଥାଉ ବେନି। ତ ରାତି ଖୁବ୍ ବର୍ଷା ହେଲା, ମୁଇଁ ସୋର୍ ବି ନାଇଁ ପାଏନି, ଝୁପ୍ କରି ଶୁଇ ପଡ଼ଲି। ସକାଲେ ଘାଇକେ 5 ବଜେ ଉଠଲି, ରାତି 9:30 ବଜାରୁ। ତ ସେଥି ଭିତରେ ବର୍ଷା ହେଇଛେ, ଆର୍ ଯେତେ ମୁଇଁ ମାଏଟ୍ ପାତି ପାତି କରି ଲିପିଥିଲି, କେଡ଼େ କେଡ଼େ ଖାଲ୍ କରିଦିଛେ। ଫେର୍ ଥରେ ଲିପମି। ଆର୍ ଆମର୍ ସେମି ରେଞ୍ଜ, ମାନେ ଦୁଆରର ଆମର୍ ହାଲତ ପୁରା ଖରାପ। ମୁଇଁ ଭଲଗାସେ ଆର୍ ଥରେ ନାଇଁ ଲିପିଥିନି, ନାହେଲେ କିନି ଆର୍ କାଣା ହେଇଥିତା ଯେ କେଜାନି। ହେତେ ମେହନତ କରି କରିକିନା ନାଇଁ ଆର୍ ଥରେ ଇଟା ଲିପବାର୍ ପଡ଼ବା। ସବୁ ଧନ୍ଦା ବି ଲିପବାର୍ ପଡ଼ବା ବୋଲ ତ ବିହା ଟାଇମ୍ରେ। ଆରୁ ବିହା କାମ କବା ଜାନୁଆରୀ ପରେ ହିଁ ଷ୍ଟାର୍ଟ କରମି ନା, ଇ ଘରର୍ କାମ କର ବୋଲ ତ ଦେଖୁଛେଁ। ସେମି ରେଞ୍ଜ ବି ଢୁଲି ଯାଇଛେ, ଫଲୁଥିଲା ନା, ବୋଲେ ଫୁଲ୍ ଦଉଥିଲା ନା। ଇଟା କେନ୍ତା ଠିଆ କରବ ଗୋ ସେମି ରେଞ୍ଜକେ? ଅଦିନିଆ ବର୍ଷା କିନି ସବୁଆଡ଼େ ବର୍ଷିଛେ, ଆରୁ ଦୁଆର୍ ତ ଉଜାବାର୍ ନାଇଁ ନା ବୋଲ ତ ହେନ୍ତା ବି କିଛି ନାଇଁ ଏ ଦୁଆରେ, ସବୁ ଧୁଇ ନି ଯାଇଛେ, ଆରୁ ତ ଫେର୍ ବି ଉଜାବାକେ ଟିକେ ପଡ଼ବା। ପତର୍ ଗୁଟେ ଗୁଟେ ପଡ଼ିଛେ ବେଲକେ ଉଜେଇ ଦେସି ଅଳ୍ପ ଅଳ୍ପ ଉପର୍ ଉପର୍ ଏନ୍ତା ବୋଲଛେ, ଆର୍ ଉଜାବାର୍ ତି ହେଲେ କାଣାକେ ଉଜାବ ଇଟା କହ? ନାଇଁ କେଁ? ତ ପାଏନ୍ ତ ଏବେ ବି ଭୁରି ଭୁରି ଦଉଛେ ତାଲେ, ଆରୁ ବନେ ଟିକେ ବର୍ଷିଛେ ଏକ୍ଚୁଆଲି ଆଏଜ୍, ସବୁ ବାଟେ ଏକ୍ଚୁଆଲି ବର୍ଷିଛେ ଏଇ ବର୍ଷାଟା। ତ ଇଟା ହଉଛେ ବୁଧବାର ଦିନର ଭିଡିଓ, ଆରୁ ମୁଇଁ ଟିକେ ଭିଡିଓ ଲେଟ୍ ଲେଟ୍ରେ ପୋଷ୍ଟ କରୁଛେଁ, ପୋଷ୍ଟ କରି ନାଇଁ ପାରୁଛେଁ କିନି, ହେଥିର୍ ଲାଗି ଦୁଇଟା ଚ୍ୟାନେଲ୍ରେ ଭିଡିଓ ପୋଷ୍ଟ କରବାର୍ କଥା, ଲେକିନ୍ ମୁଇଁ ଭିଡିଓ ପୋଷ୍ଟ କରି ନାଇଁ ପାରୁଛେଁ। ତ ହେଥିର୍ ଲାଗି ଆରୁ ପାଏନ୍ ବି ନି ନା ବୋଲ ତ ଦୁଆରେ, ପାଏନ୍ ଟିକେ ଟିକେ ଥିଲା ବେଲକେ ବି ହେଟାକେ ବି ଉଜେଇ ଉଜା ଦେସି ବେନି ଏନ୍ତା। ଏତେ ପରିଶ୍ରମ କରି କରି ହେ ଚୁଇଲ୍କେ ବନେଇଥିନି, ଏବେ ଫେର୍ ଗୁଟେ ବନାବାକେ ପଡ଼ବା। କାଁ କରମି କହ, ଗ୍ୟାସ୍ ସରଲା ଟାଇମ୍ରେ ଫେର୍ ମାସେ ଏତ୍କି ମତେ ପଇସା ଆବଶ୍ୟକ ଅଛି ଯେ ମୁଇଁ କାଣା ଆର୍ କହେମି ସେଟାର୍ କଥା। ମୁଇଁ ଯଦି ଭୁଜିରେ ଯିମି ବେଲେ କିନି ଇଆଡ଼େ ଗ୍ୟାସ୍ ଭରି ନାଇଁ ପାରେ, ଗ୍ୟାସ୍ ଭରି ନାଇଁ ପାରେ, ଭୁଜିରେ ଯିମି ପାରେ। ସେନ ଯିବାର ଅଛି, ଏଇଟା ବି ଯିବାର ଅଛି। ମୋର୍ ଜରୁରୀ ଦୁଇଟା ଜିନିଷ୍। ତ ଏକ୍ଚୁଆଲି କିନି ମୁଇଁ ନାଇଁ ବି ଯାଏତି। ତ ଦାଦା କିନି ମତେ ଏକ୍ଚୁଆଲି ବହୁତ ଥର କହେଲେ ନା, ମୁଇଁ ସବୁ ଥର ଏଖା ମନା କରିଦେସି। ତ ଏଥର କିନି ଫାଇନାଲି ଯିମି ବୋଲି ଭାବିଛେଁ। ତ ଦେଖୁଁ, ଗଲେ ମୁଇଁ ଜରୁର ସେ ଭିଡିଓରେ କହେମି। ସବୁ ଲୋକ୍ କିନି, ଆମେ ତମକେ ଭେଟବାର୍ ଲାଗି ହେଲେ ଯିମୁ ବୋଲଛନ୍, ତ ଆସିପାରବେ। ଯଦି ଆସବେ ବେଲେ ବାକି ସେ ଦାଦାକେ ଘାଏ ଫୋନ୍ କରି ପକାବି। ତ ସେ ହିସାବେ ରନ୍ଧା ବଟା ହେବା କି ନି, ତ ହେଥିର୍ ଲାଗି କହୁଛେଁ। ଗୁଣିଆ ଟିକେ ଟିକେ ଗଲୁଥିଲା, ଲେକିନ୍ ଆଏଜ୍ କିନି, ନାଇଁ ହେଲେ ବି 2-3 ଦିନ କପଡ଼ା ଲତା ଅଛେ, ମୁଇଁ ସଫା ନାଇଁ କରବାର୍, ବାଦଲ ବାଦଲ କରୁଛେ ବେଲକେ କିନି ମୁଇଁ ସଫା ନାଇଁ କରିଥିଲି। ଆଏଜ୍ ଏଖା ସାଙ୍ଗେ ସବୁ କିଛି ସଫା କରବାର୍ ପଡ଼ବା ମତେ, ଜାନିଛ। ଖୁରିଗିନା ବିନ ମାଞ୍ଜି କରି ରଖିଦେଇଛେଁ, ଧୁଇବାର୍ ଅଛି ଖାଲି। ତ ସବୁ କାମ୍ ଏଖା ସାଙ୍ଗେ ପେନ୍ ହାତ୍ ହେଲେ କିନି ମୁଇଁ ସବୁ ଏଖା ସାଙ୍ଗେ ହିଁ ପେନ୍ ହାତ୍ର କାମ୍ କରି ପକାସି। ଘାଏ ଘାଏ କରି ପେନ୍ ହାତ୍ ହେବାକେ ମତେ ଭଲ୍ ନାଇଁ ଲାଗେ। ତ ଇଟା କିନି ଘାଏ ଗୁଟେ ବୁଲ୍ ଏନ୍ତା ଖଲଖଲେଇ ଦେଇଥିନି, ଫେର୍ ଗୁଟେ ବୁଲ୍ ଟିକେ ଭଲସେ ଟିକେ ରେତି ରେତି ଧୁଇଦେଲି ବୋଲ ତ। ତ ବସ୍, ଆରୁ ଘରର୍ କବାର୍ ଟିକେ ସାରମି, ତାପରେ ଗଧା ବୁଡ଼ା ଟିକେ କରିଦେମି ବେଲକେ ମୁଇଁ ଫୁରସତ୍ ହେଇଯିମି। ଦିନ ଭରର ଯାହା ବି କବାର୍ ହଉ ନି କେଁ, ନାଇଁ ଗାଧଲା ପତି କିନି କିଛି କାମ୍ ଗୁଟେ ବି କରବାକେ ଇଚ୍ଛା ନାଇଁ ଲାଗେ। ଯେ କାମ୍ ବି କିନି ଗାଧଲା ପରେ ହିଁ ହେସି। ଗୁଣିଆ ଗୁଟେ ଗୁଟେ ଗଲୁଥିଲା, ଆରୁ ଟିକେ ଆଗରୁ କିନି ଉଜେଇ ସାରଲି ଯେନ୍ତା କିନି ବନେ ଟିକେ ବର୍ଷିଥିଲା ବୋଲ ତ। ଏନ୍ତା ଅଧା ଘଣ୍ଟା ବାକି ଟିକେ ଫେର୍ ବର୍ଷିଥିଲା, ଆରୁ ତାପରେ କିନି ଛାଡ଼ିଥିଲା, ଆରୁ ଗୁଣିଆ ଗଲୁଥିଲା ଖାଲି, ଖୁବ୍ ବର୍ଷା ଆରୁ ନାଇଁ ହେଲା ନା। ତ ମୁଇଁ ତାପରେ କିନି ଇନ ଖୁରିଗିନାକେ ବି ଧୁଇଦେଲି, ଆରୁ ସବୁ ଖୁରିଗିନା ଧୁଇ କରି ନେମି, ରଖିଦେମି ଘରେ। ଆର୍ କପଡ଼ା ତ ସବୁକେ ଜାଖି କରି ଏଖା ସାଙ୍ଗେ ଅଖଲେ ଉଖଲା କରି ହିଁ ଗାଧି ପକାମି। ଦେଖ, ଏଖା ସାଙ୍ଗେ ଯଦି ସାରିଦେବ ବେଲେ କିନି ପଛକେ ଆର୍ ପେନ୍ ହାତ୍ ହେବାକେ ନାଇଁ ପଡ଼େ। ଆର୍ ବର୍ଷା ଦିନେ କିନି ଭଲ୍ ନାଇଁ ଲାଗେ ଛଅ ଥରିଆ ପେନ୍ ହାତ୍ ହେବାର୍ ଲାଗି, ତ ହେଥିର୍ ଲାଗି କିନି ମୁଇଁ ଥରେ ଏଖା ସାରିଦେମି ବୋଲଛେଁ। ତ ଅଖଲେ ଉଖଲା ଦେମି, ଆର୍ କେତେ ଥର ଭିଜୁଥିବ, ଫେର୍ ପଛକେ ଫେର୍ ଖୁବ୍ ଯଦି ବର୍ଷିଲା ବେଲେ କେନ୍ତା କରବ? ତ ତ ହେଥିର୍ ଲାଗି ଆର୍ ଏଜ୍ କିନି ମତେ ଯିବାର ଅଛେ ସିନାପାଲି ଟିକେ, ମୋର୍ ଆଜି ବହୁତ ବଡ଼୍ କାମ୍ଟେ ଅଛେ ବୋଲ ତ, ବହୁତ ବଡ଼୍ ବେଲେ ସରଦର୍ଦ ଗୁଟେ ଯିବା ଆରୁ ଜାନୁଛନ୍। ତ ହେଇଟା, ତ ସେ କାମ୍ଟେ ସାରବାର୍ ଅଛେ ଆଜ୍ ମତେ, ତ ସିନାପାଲି ବି ଯିବାର୍ ଅଛେ। ପାଏନ୍ ମାରୁଛେ ବେଲକେ ବସ୍ ଆସ୍ବା କି ନାଇଁ ଯେ, ବସ୍ ଯଦି ଆସ୍ବା ବେଲେ ତ ଯିମି, ନାଇଁ ଆସ୍ବା ବେଲେ ନାଇଁ ଯାଏ। ତ ସେଟା ଥିଲା କଥା। ଇନ ସବୁ କପଡ଼ା ଲତା ମାନକେ ମୁଇଁ ଜାଖି ଦେଲି, ଆରୁ ଜାଖି ଦେଇ ସାରଲା ପରେ କିନି, ଦେଖିଲି ଯେ କିନି ମୁଇଁ ଭାଜି ଶାଗ୍ ରାତିନା ଛେନ୍ ଉପରେ ଦେଇଥିଲି, ତ କେନ୍ତା ହେଇଛେ ବେନି, ପାନି ନେ ପୁରା ମାନେ ଫ୍ରେଶ୍ ଦିଶୁଥିଲା ଆକ୍ଚୁଆଲି ପଡ଼ିକରି ପାଏନ୍। ପାଗ୍ ତ ଗରମା ଗରମ ପକୋଡ଼ି ଖାଇବାର୍ ହେଇଛେ, ଲେକିନ୍ ମୁଇଁ ବନାମି ଚକେଲ୍ ପିଠା, କାରଣ ବେସନ ବି ନାଇଁ ନା, ତେଲ୍ ବି ନାଇଁ ନା। ତବା ଧୋଇକରି ବିରି ବାଟଲାଟା ଅଛି, ଲାଇଟ୍ ତ ହେନ୍ତା ବି ନାଇଁ ନା, ଖରାପ ହେଇଯିବାନି, ତ ହେଟାକେ ସାରି ଦେବାଟା ବେଟର୍ ଏ। ତାପରେ ସିନାପାଲି ଟିକେ ଯିମି ବୋଲି ଭାବିଛେଁ, ଯଦି ହେବା ପଇସା ଆଡ଼ଜଷ୍ଟ ବେଲେ ଯିମି। ତ ଚାଲନ୍ ଫିର୍, ମୁଇଁ ଆକ୍ଚୁଆଲି ପିଠା ଟିକେ ଖାଉଥିନି, ସେ ଯେନ୍ ଟଠା ପିଠା ନାଇଁ କେଁ, ଫ୍ରିଜରେ ଥିଲା ତ ଖରାପ ହେଇଯିବା ବୋଲି ଖାଇଦେନି ମୁଇଁ। ତ ହେଥିର୍ ଲାଗି ଜିଭ୍ ଚାଟବାର୍ ପଡୁଛେ। ତ ଯାଏସିଁ ଚକଲି ଟିକେ ବନାମି, ଚଟନି ଟିକେ ବାଟମି, ଖାଇକରି 11 ବଜେ ବାହାରିମି, କାରଣ ଟାଇମ୍ ବହୁତ ହେଇଗଲା ନା, ଆକ୍ଚୁଆଲି 9 ବାଜଲା ନା। ବନୁ ବନୁ ତ 10 ହି ବାଜବା, ତ ବାହାରୁ ବାହାରୁ ହେବା ଟାଇମ୍ ଆରୁ। ତ ଚାଲନ୍ ଫିର୍ ଚକେଲ୍ ପିଠା ଟାଇମ୍। ବାକି ପକୁଡ଼ି ଖାଇବାର ମନ୍ ଲାଗୁଛେ ମତେ। ଲୋଭ୍ କଲେ ନାଇଁ ହୁଏ, ଘରର୍ ଜିନିଷ୍ ଖରାପ ହେଇଯିବା, ଘରର୍ ଜିନିଷ୍ ପହେଲା ଖାଇସାରୁଁ, ତାପରେ ଯାଇକରି ଘିନି କରି ଖାଇବା ପଛେ, ନି କେଁ? ସିନାପାଲି ଗଲେ ହେନ୍ତା ବି ଖାଇ ପକାମି। ମାଗୋ, ବର୍ଷା ବହୁତ ଜୋର୍ ଛାଡ଼ି ଛାଡ଼ି କରି, ଛାଡ଼ି ଛାଡ଼ି କରି ବର୍ଷା ଦଉଛେ। ଘରେ ଲାଇଟ୍ ବି ନାଇଁ ନା, ଭଲକା ରନ୍ଧା ଘର୍ ପରିଚିତି କନି, ନାଇଁ ହେଲେ କେନ୍ତା କରତି ଘର୍ ଭିତରେ। ଦେଖ, ସୋଲାର ଗୁଟେ ବି କିନି ଲାଇଟ୍ ଥିଲେ ଜଲସି, ରିଙ୍ଗ ଲାଇଟ୍ ବି ଆଜ୍ ବ୍ୟାଟେରୀ ଚାର୍ଜ ନାଇଁ ନା, ଯେନ୍ ମୋର୍ ପାୱାର ବ୍ୟାଙ୍କ ଚାର୍ଜ ନାଇଁ ନା, ରିଙ୍ଗ ଲାଇଟ୍ ବି ନାଇଁ ଜଲତା, ମୋବାଇଲ ଗୁଟେ ଅଛେ, ସେତି ବି ଚାର୍ଜ କମ୍। ତ ରାତି ନା ପାଏନ୍ ବର୍ଷିବାର ଲାଇଟ୍ ପଲାବା ବୋଲି କେନ୍ତା ହେଲେ ଜାନ କହ। ତ ହେଥିର୍ ଲାଗି କିନି ଲାଇଟ୍ ବି ତ ନାଇଁ ଆସବାର୍। ଗଲା ଥର ହେନ୍ତା ବିରି ବାଟଲାଟା କେତେ ଗୁରା ଆମର୍ ଖରାପ୍ ହେଇଗଲା। ତ ମୁଇଁ ହେଥିର୍ ଲାଗି ଇଥର କିନି ସେ ବିରି ବାଟଲାଟାକେ ଚକେଲ୍ ବନେଇଦେମି ବୋଲିଥିନି। ଆର୍ ଫେର୍ ପଛେ ଭାବଲି ଯେ ନାଇଁ, ଇଟଲି ବନେଇଦେସି ନା, ଚକେଲ୍ ନାଇଁ ବନା ହେନା ବୋଲିକରି, ତ ଚକେଲ୍ କ୍ୟାନସେଲ୍ ହେଇଗଲା, ଇଟଲି ବନାବା ଷ୍ଟାର୍ଟ କରମି। ତ ଏକ୍ଚୁଆଲି ତାସନିରେ ବନାମି ବୋଲେ ତ ଛାଞ୍ଚରେ ନି ବନା ହେନା, ତାସନିରେ ଗୁଟେ ଗୁଟେ କରି ବନେଇଦେଲେ ଆରାମସେ ଜଲ୍ଦି ଜଲ୍ଦି ହେଇଯାଏସି। ଛୋଟ୍ ଛୋଟ୍ ଗିନା ମାନେ ଦେଖିଲି, ଆମର୍ ଛୋଟ୍ ଛୋଟ୍ ଗିନା ମାନେ ନାଇଁ ଥାଇ, ନାଇହେଲେ ଛୋଟ୍ ଛୋଟ୍ ଗିନାରେ ବି ବନେଇ ପକେଇଥିତି। ତ ପର୍ଚିରେ ରନ୍ଧାଘର ହେଲା ବେଲକେ କିନି ଟିକେ ଉଙ୍କିଆ ବି ଦିଶୁଛେ, ଆରୁ ବିନା ଲାଇଟ୍ରେ ବି ଭିଡ଼ିଓ ଟିକେ ବି କରି ହଉଛେ। ତ ବସ୍ ସେଟା ଥିଲା କଥା। ଆରୁ ତାପରେ ଚାଲନ୍ ଫେର୍ ଜଲ୍ଦି ସେ ଇନ ନୁନ୍ ଟିକେ, ସୁଡ଼ା ଟିକେ ଦେଇକରି ଗୁଲି ଦେସି। ଆର୍ ଇଟଲି ବନାମି, ଇଟଲି ସାଙ୍ଗେ କିନି ବସ୍ ଚଟନି ଟିକେ ବାଟମି, ଭେଜା ଚଟନି, ପାତଲଘଣ୍ଟା ଚଟନି। ତ ହେଥିର୍ ଲାଗି ଆରୁ ତ ସେଟା ଥିଲା କଥା। ଆରୁ ଆପଣମାନେ ବର୍ଷା ପାଗରେ କାଣା ଖାଇବାକେ ପସନ୍ଦ କରସନ୍? ମୁଇଁ କିନି ବାଇଗନ୍ ଚପ୍, ଆଲୁ ଚପ୍, ଇ ସବୁ ଜିନିଷ୍ ମତେ ଭଲ୍ ଲାଗ୍ସି। ଲେକିନ୍ କାଁ କରବ, ମଜବୁରି ଥି ମହାତ୍ମା ଗାନ୍ଧୀ, ଯେନ୍ଟା ଅଛି ହେଟା ଖାଇ ପକାବାର୍ କଥା ବଲସି। ତ ବେଶୀ ଲୋଭ୍ ଲାଲଚ୍ କରବ ବେଲେ ଭଲ୍ ନାଇଁ ସେ, ଖାଇମି, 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 ଖାଇମି ବୋଲିକରି ହେଥିଲେ କେତେ ଜିଇଁବ ନି କେଁ? ତ ଇଟା ସବୁ ବନେଇ ଦେସି ଆରୁ ଗୁଟେ ଗୁଟେ କରି ସବୁ ବନେଇ ଦେସି। ଆରୁ ତାପରେ କିନି ମୁଇଁ ଯିମି। ଆରୁ ମୋର୍ ମାନେ ଇଟା ଏକ୍ଚୁଆଲି ଗଧା ଗୁଡ଼ା ସବୁ କାମ୍ ସାରୁ ସାରୁ ମତେ 9:30 ବାଜିଗଲା। ତ ଚଟନି ବନେଇ କରି କିନି, ଚଟନି ଟିକେ ବାଟି କରି ଇଟା ଟିକେ କରୁ କରୁ କିନି ମତେ 10:30 ବାଜିଗଲା। 11 ବଜେ ବସ୍ ଆଏସି। ତ ମୁଇଁ ତରବର୍ ତରବର୍ ହଉଛେଁ ଆରୁ କାଣା ତାଲି। ତ ଚାହା ଟିକେ ଅଛେ, ତପାମି ସେଟାକେ ଆରୁ ଇନ ସବୁ ରଖା ସଙ୍ଗା କରି ଦଉଥିନି। ଖୁରିରେ ବନାଲେ କିନି ଷ୍ଟାଣ୍ଡ ଦେଇ କରି ଜଲ୍ଦି ହେଇଯାଏସି। ଆର୍ ଗଞ୍ଜରେ କି କଢ଼େଇରେ ବନାବ ନି କି ଲେଟ୍ ଲାଗ୍ସି, ତବାକେ ଲେଟ୍ ଲାଗ୍ସି। ଆର୍ ଇଟା କିନି ଷ୍ଟିଲ୍ କଢ଼େଇ କିନି ପାତଲାଟା ଫେର୍ ତ ଜଲ୍ଦି ହେଇଯାଏସି ଜାନିଛ। ତ ମତେ ହେଥିର୍ ଲାଗି ମୁଇଁ କଢ଼େଇରେ ହିଁ ବନାସି। ଆର୍ ତାର୍ ଢକନ୍ ଗୁଟେ ବି ଅଛି। ତ ଇନ ଦେଖିଲେ ତ ଇଟା ଆରୁ 2 ମିନିଟ୍ ପରେ ରେଡି। ବସ୍ ଏତ୍କି ତ। ଆରୁ ଗୁଟେ ଗୁଟେ କରି ବନଉଥିମା, ଗୁଟେ ଗୁଟେ କରି ଖାଉଥିମା, ଆର୍ କାଣା ତାଲି ନି କେଁ? ତ ବସ୍ ସେଟା ଥିଲା କଥା। ଆରୁ ମୋବାଇଲରେ ଗୁଟେ ଫଟୋ ଲାଗି ବୁଆ ଗୋ ସେଲଫିଟେ ବି ନେବାର୍ ପଡ଼୍ସି, ସେଟା ବି ଭିଡ଼ିଓ ଭିତରେ। ତ ଚାରିଟା ଆକ୍ଚୁଆଲି ବନିଥିଲା, ଆରୁ ତିନିଟା, ହଁ, ଚାରିଟା ବନେଇଥିଲା, ତାସନିରେ ହିଁ ଚାରିଟା ବନେଇ ଦେଇଥିନି। ଯେତେ ଅଛି ସବୁ ଆଜ୍ ବନେଇ କରି ଖାଇ ଖୁଆ କରି ସାରିଦେମା ବଲବାଟା ନି କେଁ? ଆର୍ ଚାଲନ୍ ଫେର୍ ବାହାରକେ ଯାଏସିଁ। ଆର୍ ବର୍ଷୁଛେ ତାଲି ତକ୍ ମୁଇଁ କିନି ଛାଡ଼ି ଯିବା ନା ବୋଲଥିନି, ଟିକେ ଛାଡ଼ିଥିଲା କିନି, ତ ମୁଇଁ ଛାଡ଼ି ଯିବା ନା ବୋଲଥିନି। ତ ଦେଖଲା ବେଲକେ କିନି ଫେର୍ ବର୍ଷିଲା ଯେ ବର୍ଷିଲା ଯେ ବର୍ଷିଲା ଯେ ନାଇଁ କେଁ ପୁରା, କାଣା ଆରୁ କହେମି ସେ ବର୍ଷାର୍ କଥା। ତ ଇନ ଅଂଶିକା କିନି ଯେତେ ଥର ଢାକୁଥିଲେ ସେତେ ଥର ସେଟାକେ ଏନ୍ତା ମୁଡ଼ି ମୁଡ଼ି କରି ସାରି ଦଉଥିସି। ତ ଏନ ତାପରେ ସିଲ୍କେ ଧୁଇମି, ପାଏନ୍ ଏବେ ବି ବର୍ଷୁଛେ, ଦୁଆରେ ନା ସିଲ୍ ରଖିଛେଁ କିନି, ତ ସାଇଡ୍ ବାଟେ ଟିକେ କରି ଦଉଥିନି, ଆର୍ ସିଆଡ଼କେ ଇ କରିକିନା, ଇଟାକେ ବାଟ୍ମି ଚଟନି ଆର୍ ଶିଲେ ବାଟ୍ଲା ଚଟନି କିନି ଭଲ୍ ଲାଗ୍ସି ମତେ। ଆଜି ଭଏସ୍ ଓଭର୍ ଦେବାର୍ ଲାଗି ବିଲକୁଲ୍ ମାନେ କାଣା କହେମି, ମୋର୍ ଆବାଜ୍ରୁ ହିଁ ଜାନି ପାରୁଥିବେ ମୋର୍ ଦେହ ବହୁତ ଖରାପ୍ ବୋଲିକରି। ତ ଯେତେ ପାସ୍କେ ପାସ୍କେ ସେ ଯେନ୍ ପ୍ରୋଗ୍ରାମ୍ ଆସୁଛେ ନାଇଁ କେଁ, ସେତେ ପାସ୍କେ ପାସ୍କେ ମୋର୍ ଦେହ ଟିକେ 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 କରି ଖରାପ୍ ହେଇଯାଉଛେ। ତ ଲାଷ୍ଟକେ ମୁଇଁ ଯାଇ ପାରୁଛେଁ କି ନାଇଁ ଯେ କେଜାନି, ଯିବାର୍ ମନ୍ ଥିବା ବେଲେ ବି କାହିଁ ଯାଇ ହଉଛେ ବୋଲନି। ବାକି ଥର ଦେବ୍ ଥିସନ୍ କିନି ସାଙ୍ଗେ, ଯନ୍ ନାଇଁ ଆର୍ ମତେ ଛାଡ଼ନ୍ ନାଇଁ, ହେଥିର୍ ଲାଗି ମୁଇଁ ଯଉ ନାଇଁ ଥାଇ। ଲେକିନ୍ ଇଥର ନେଇକା ଦେବ୍ ବି ନାଇଁନ ଆର୍ ମୁଇଁ ଯାଇ ପାରବାର୍ ସମ୍ଭବ ବି ଅଛେ ବୋଲିକେ ଯିମି ବୋଲଛେଁ ଯେ ମୋର୍ ଦେହ କିନି ଧୀରେ ଧୀରେ ଖରାପ୍ ହଉଛେ ଧୀରେ ଧୀରେ ସବୁ। କାଏଁ କରମି ଆର୍ କହ। ତ ମୋର୍ ଆବାଜ୍ ତ ଆପଣମାନେ ବୁଝି ପାରୁଥିବେ। ଆରୁ ଇଟା ଗୁଟେ ତାବିଜ୍ ଗୁଟେ ପିନ୍ଧିଛେଁ 17 ଥରିଆ, ବାହାରେ କିନି ଟାଇଟ୍ ହେସି ଯେ ଲୋଲ୍ ବସି ଯାଏସି। ହାଁ, 17 ଥରିଆ ଖାଲି ହିଟୁଥିସି ରେ ବୁଆ। ଧରତ୍ ମାରତ୍ କରି ଚଟନି ଟିକେ ରେତି ଦେଇକରି ଗଦବଦ୍ ଗଦବଦ୍ ଭାଗିଗନି ମୁଇଁ ଘରକେ, ଜାନୁଛ। ପାଏନ୍ରେ ପୁରା ଭିଜି ଯିବ ଆର୍ କିଛି ନାଇଁ ନା। ତାପରେ ଘରକେ ଆସ୍ନି, ଗରମ ଗରମ ଇଟଲି ଖାଏମା। ତ ରେଡି ହେଇଗଲା ସବୁ ଫିନିଶ୍। ତ ଚାଲନ୍ ଫେର୍ ଖାଇ ପକାମା ଜଲ୍ଦି। ଚାହା ଟିକେ ତପାସି, ମୁଇଁ ଖାଲି ପିଇମି, ମାନେ ତ ପିଉ ନାଇଁ ବୋଲଛନ୍, କେନ୍ତା କରବେ ଯେ। ତ ଟିକେ ବାକି ଚାହା ହେଥିର୍ ଲାଗି ବସେଇଥିନି, ଟିକେ ବାକି ତପଉଛେଁ ଆରୁ। ତ ଚାଲନ୍, ହିଟାସି ମୁଇଁ ଆରୁ ଆପଣମାନଙ୍କୁ ବି ଦେଖାସି। ହେ ମା। ଏନ କିନି ମଝିରେ ଗୁଟିଏ ଇଟଲି କିନି ପୁରା ଇଟା ହେଇଥିଲା, ତ ସେଟାକେ ଆର୍ ଟିକେ ଗରମ ହେବାର୍ ଲାଗି ଛାଡ଼ିଦେନି। ଆର୍ ମାନେ ନେଇ ସିଝିଥିଲା କିନି, ମୁଟା ଥିଲା ହେଥିଲାଗି। ଆର୍ ଦୁଇଟା ପାତଲା ପାତଲା ଥିଲା, ସିଝି ଯାଇଥିଲା। ତ ଇନ ଆମେ ସବୁ ଲୋକ୍ ମିଶିକରି ଖାଉଥିଲୁ। ବହୁତ ସଫ୍ଟ ହେଇଥିଲା, ବହୁତ ଟେଷ୍ଟି ବି ଲାଗୁଥିଲା। ଟେଷ୍ଟି କାଣା ନାଇଁ ଲାଗ୍ବା, ବନେଇଥିବ ବଲେ ତ ଟେଷ୍ଟି ଲାଗ୍ବା। ଗରମ ଗରମ ପୁରା ତାଡ଼ି ଦେନୁ ରେ ବୁଆ। ଆରୁ ଖାଇ ସାରବାକେ ତ 10:30 ବାଜଲା, ତ ମୁଇଁ କୁରି କୁରା ହେନି। ଆରୁ ପାଏନ୍ କପଡ଼ା ତ ଆଁଖଲେ କରି ରଖିଛେଁ, ପାଏନ୍ ତ ଛାଡ଼ବାର୍ ନାଇଁ, ମାନେ ଛିଚମିଚ୍ ବୋଲ ତ, ବାକି ଗୁଣିଆ ଟିକେ ଟିକେ ଗଲୁଛେ ତାଲି ଭୁରି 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 ଏନ୍ତା ଟାଇପ୍ର। ତ ମୁଇଁ କାଣା କନି, ପହଲା କୁରି ହେଇ ପକାସି। ଆରୁ ଶାଢ଼ୀ ତ ପିନ୍ଧିଛେଁ ନା ସକାଲୁ, କୁରି ରାପି ସକାଲୁ କ୍ରିମ୍ ପାଉଡର୍ ବି ଲଗେଇଛେଁ ନା, ଆର୍ କେତେ ଆର୍ ଲଗାମି। ଆଘ କିନି କେବେ କେବେ ବାହାରକେ ବାହାରିଲେ ଲାଗୁଥିଲା ଯେ ଆମେ ବାହାରକେ ଯାଉଛୁଁ, ଟିକେ ରେଡି ହେବାର୍ କଥା, ଟିକେ କାଣା ମଖା ଘଷା କରବାର୍ କଥା। ଲେକିନ୍ ଏବେ ଯେବେ ଠାନ୍ ଲକ୍ଷ୍ମୀ ବସ୍ ଚାଲଲା ଆର୍ ଆମେ ଯେନ୍ ମାସକ ପାଞ୍ଚ ଥର ଛଅ ଥର ଯିବାର୍ ଆସବାର୍ ହଉଛୁଁ, ଇଚ୍ଛା ବିଲକୁଲ୍ ହିଁ ନାଇଁ ଲାଗବାର୍ ନା ଯେ କାଣା କୁରି ହେବ, କାଣାକେ ଲଗାବ। କାନର୍ ମୁଇଁ ହେଇଟା ପିନ୍ଧସି, ଚୁଡ଼ି ହେଇଟା ପିନ୍ଧସି। ଆଘ ପଛେ ଚେଞ୍ଜ କରୁଥିନି, ଏବେ ମତେ ଚେଞ୍ଜ କରବାକେ ବି ଇଚ୍ଛା ନାଇଁ ଲାଗେ। ସିଆଡ଼େ ଦୁଇଟା ଖେଲୁଛନ୍ ଯେ ନାଇଁ କେଁ, ନର୍ଦା ନୁର୍ଦି, ନର୍ଦା ନୁର୍ଦି, ଏ କାଏଁ ହଉଛ, ଏ କାଏଁ ହଉଛ, ଇଟା ହିଁ ଚାଲିଥିସି ସବୁବେଲକେ। ଆଏଜ୍ ତ ଯେତେ କଲ୍ କଲ୍ ହେଇଛନ୍ ଯେ ମୁଇଁ ନାଇଁ କହନା, ଦୁଇଟା ତି ରଡ଼ି ରଡ଼ି ଗୋଗେ ଗୋଗେ ମୋର୍ ମୁଡ଼୍ ମାଡ଼୍ ଖରାପ୍ ହେଇଛେ। ହେ, ସେ ରବଡ଼ ଗୁଟେ ବି ଆଗ ମୋର୍ ବାଲ୍କେ ଖଉ ନାଇଁ ଥିଲା, ଏବେ ମୋର୍ ବାଲ୍ରେ ଲଟକୁଛେ ନେ, ମୁଇଁ କାଏଁ କରମି କହ, ଝଡ଼ି ଯାଉଛେ ଯେତେ ତୁଡ଼େ ଯେ। ତ ଇନ ତାପରେ ବାଲ୍କେ ବାନ୍ଧିଦେନି ଆରୁ ଦୁଇଟାକେ ନାଇଁ ବେଲେ କାଣା କାଣା ଆନିଦେମି ଆରୁ ମୋର୍ ସାଙ୍ଗେ ନାଇଁ ଯିବ ନା ବୋଲିକରି ଦୁଇଟାକେ ପଠେଇଛେଁ। ଦୁଇଟା ଘର୍ ଭିତରେ କିନି ଖେଲୁଛନ୍ ଆରୁ ଯୁଦ୍ଧ କରୁଥିସନ୍। ଆମେ ସେ କାଣା ଥିନୁ ବୋଲଛେ, ଆମେ ବି ହେନ୍ତା ଥିନୁ। ଯେବେ ଭାଇ ଭଉଣୀ ସବୁ ଘରେ ଥିମୁନି, ମହାଭାରତ ହେବା ସେଟାରେ ଆମର୍ ଘରେ। ଯୁଦ୍ଧ, ତୁ ତୁ ମେଁ ମେଁ, ଇଟାକେ ଛିଅ, ସେଟାକେ ଛିଅ, ପିଟା ମରା। ତାପରେ ଲାଷ୍ଟକେ ଆୟୁକେ ରଡ଼ନି, ତତେ ଦେଖ ନି କରି ଯାଏ ନାଇଁ ଇଥର, ଦେଖବୁ ତ ହେତେବେଲକେ ଖାଲି ତୁଇ ସବୁବେଲେ ହେଟା ତି ଠଟେ ହଉଛୁ ବୋଲିକରି ଟିକେ କଲ୍ କଲ୍ ହେଲି। ତାପରେ କିନି ମୁଇଁ କପଡ଼ା ଲତାକେ ରଖିଦେସି ହେନ ସାଇଡ୍ ବାଟେ ବୋଲ ତ, ପାଏନ୍ ନେଇ ଏନ୍ତା ପାଏନ୍ ନିଜରି ଯିବା ବୋଲଛେଁ। ସୁଖାଲେ ତ ନାଇଁ ସୁଖେ ଆଏଜ୍ ମୁଇଁ ଜାନୁଛେଁ, କାଲକେ ଖରା ଉଘ୍ରାବା ବେଲେ ତ ସୁଖବା, ଆରୁ ଆଏଜ୍ ପାଏନ୍ ନିଜରିବାର୍ ଲାଗି ଛାଡ଼ି ଦେଇଥିସି। ହେଥିର୍ ଲାଗି କିନି ମୋର୍ ଆୟୁ ବୁତ୍ କରି ବାହାରିଲା, ହେଟା ପଲଉଛେ ତାର୍ ପଛେ ପଛେ, ଫିର୍ ସେ ମୋର୍ ଚିଟନ୍ ଜି ବି ବାହାରି କରି ଯାଉଛେ। କାଏଁ କହେମି, ଦୁଇଟା ଗୁଟେ ପାଖେ ଥିଲେ ମୋର୍ ମାନେ ମୁଡ଼ର୍ ବାଲ୍ ଘିଚୁଥିସନ୍, ଆରୁ ଯେତେବେଲେ ନାଇଁ କେଁ ଦୁଇଟାକେ ଖେଦବ ବେଲେ କିନି ଦୁଇଟା ଏକା ସଙ୍ଗେ ସିଆଡ଼କେ ଯିବେ, ସିଆଡ଼େ ମହାଭାରତ କରବେ, ତାର୍ ବଡ଼ମା ଘର୍ ତି ନହେଲେ ତାର୍ ସାନମା ଘର୍ ତି। କାଣା କହେମି, ଦୁଇ ଲୋକର୍ ସବୁ ଛୁଆମାନେ ହେନ୍ତା ଥିସନ୍ ନା ବୋଲ ତ, ଆମର୍ ବି ହେନ୍ତା। ତ ହେନ ତାପରେ କପଡ଼ା ଲତା ମାନକେ ସବୁକେ ରଖିଦେଲି ଆରୁ ପାଏନ୍ ନିଜରିବାର୍ ଲାଗି ଆର୍ ଚାଲଲି ମୁଇଁ ବାହାରିସି ଆରୁ। ବର୍ଷା ତ ଝନାଝନ୍ ଖାଲି ହଉଛି ଆର୍ କାଣା କହେବ। ରୋଡ଼ ନିକେ ବସିଛେଁ, ଆକ୍ଚୁଆଲି ବସ୍କେ ଜଗିଥିଲି, ବସ୍ ଆସ୍ଲା ନା, ତ ମୁଇଁ ବି ଯାଏସି ବସ୍ ଷ୍ଟପ୍ ନିକେ, ନାହେଲେ ଫେର୍ ଛାଡ଼ିକରି ପଲେଇ ଯିବା। ପୁରା ବସ୍ରେ ମୁଇଁ ଗୁଟେ ଲୋକ୍, ଦେଖୁଛ, କିଏ ବି ନାଇଁ ଯିବାର୍, କାଣା କହେବ ଆରୁ। ତ ମୁଇଁ ଖାଲି ଏକ୍ଲା ଯିବାକେ ପଡୁଛେ ଆରୁ। ଏନ୍ତା ପାଏନ୍ ମାରଲା ଦିନେ ବସ୍ ଚାଲେ ବି ନାଇଁ ନି, ଆର୍ ଏବେ ତ ସେ କଲେଜ୍ ବି ଛୁଟି ହେଇଛେ କିନି, ତ ହେଥିର୍ ଲାଗି। ତ ଦେଖୁଛନ୍ ତ ପୁରା ବର୍ଷା ଯେନ୍ କୁହୁଡ଼ି ଚାପିଛେ, ମାନେ ବାଦଲ୍ ଚାପିଛେ ଯେ କହନି ନା। ତ ଇଟା ବି ଭୁରି ଭୁରି ଟିକେ ଟିକେ କରୁଥିଲା, ଆର୍ ହାଲକା ହାଲକା ଟିକେ ଖାଲି ଉଘ୍ରେଇଥିନି ମୁଇଁ ଭିଡିଓ ଟିକେ କରମି ବୋଲିକରି, ଜାନିଛ, ଝରକାକେ। କାଲି ବହୁତ ଟିକେ ବର୍ଷିଛେ, ସବୁଆଡ଼େ ଏଖା ବର୍ଷିଛେ ଇଟା। ତ ଆଏଜ୍ ଯିବାର ବହୁତ ଜରୁରୀ ଥିଲା, ଆରୁ ଆଏଜ୍ ଟିଆ ଦେଇଥିନି ବୋଲିକରି, ନାଇଁ ହେଲେ କିନି ମୁଇଁ ନାଇଁ ଯାଇଥିତି ଆଏଜ୍ ବର୍ଷା ବେଲେ। ଦେଖ, ଗୁଟେ ଲୋକର୍ ଜବାବ୍ର ବି ଗୁଟେ ମହତ୍ୱ ଥିସି, ଆର୍ ଜବାବ୍ ଯଦି ଫେଲ୍ ହେଲେ କିନି ଲୋକ୍ ବିଶ୍ୱାସ ନାଇଁ କରନ୍। ତ ଇନ ମୋର୍ ସବୁ କାମ୍ ସାରଲା ପରେ ମୁଇଁ ବସିଥିନି ବସ୍ ଷ୍ଟପ୍ରେ। ଏକ୍ଚୁଆଲି 1:30 ଟାଇମ୍ ହେଇଥିଲା ନା, ତ ମୁଇଁ ବସିଥିନି, 2:10ରେ ବସ୍ ଆଏସି କିନି, ହେଥିର୍ ଲାଗି। ତ ଲୋକମାନେ ଦେଖୁଥିଲେ, କାଏଁ କହେବ, ହସି ବି ଲାଗ୍ସି ମତେ ହେତେ ବେଲିଆ ଭିଡ଼ିଓ କଲା ବେଲେ। ତାପରେ କିନି ଛୁଆମାନଙ୍କର୍ ଲାଗି କାଣା କାଣା ଏନ୍ତା ଟିକେ ଘିନିଥିଲି, ଆରୁ ମତେ ବି ଭୋକ୍ ଲାଗୁଥିଲା। ସକାଲେ ବସ୍ ନାସ୍ତା ଖାଇକରି ତ ଆସିଥିନି, ଭାତ୍ ତ ଖାଇ ନାଇଁ ଥିଲି, ତ ମତେ କିନି ଭୋକ୍ ଲାଗୁଥିଲା। ତ ମୁଇଁ କମଲା ଗୁଟେ ଜାଗାରେ କିନି 80 ଟଙ୍କା ବୋଲିଥିଲା, ଆଉ ଗୁଟେ ଜାଗାରେ 60 ଟଙ୍କା ବୋଲିଥିଲା। ହେଇ ଠାନଟା ଠାନେ ଦେଖ ଏତ୍କି ରେଟ୍। ଗଲା ବେଲକେ ବି ହେନ୍ତା ଗୁଟେ ଯୁଡ଼େ ଲୋକ୍ ଆରୁ ଦୁଇ ଚାର୍ଟା ଲୋକ୍ ବଲ ତ, ଆର୍ ବେଶୀ ଲୋକ୍ ନାଇଁ ସେ। ସେ ଆଡ଼କେ ଗଲା ପରେ ସେ ଲୋକ୍ ହେଲେ ହେବେ, ଆର୍ ଇନ ତ ଲୋକ୍ ନାଇଁ ନା। ତ ଚାଲନ୍ ଫେର୍ ଖାଇ ପିଇ କରି ଯିମା ଆର୍ ଆରାମସେ। ମତେ ଲାଜ୍ ବି ଲାଗ୍ସି ଏବେ, ଜାନିଛ, ଭିଡ଼ିଓ ବି କରବ ବେଲେ ବି ଲାଜ୍ ଲାଗ୍ସି, ନାଇଁ କରବ ବେଲେ ବି। ତ ଇଟା ଆମର୍ ଗାଁ ପହଞ୍ଚିଥିନୁ ନା, ଆର୍ ଆମର୍ ଗାଁର୍ ପୁରା ଡଙ୍ଗର୍ ଦେଖ ପୁରା କେନ୍ତା ହେଇଛେ, ଆରୁ ପୁରା ଚାପି ଦେଇଥିଲା। ଦେଖଲା ଆମର୍ ବସ୍ ଗାଡ଼ି, ଆମର୍ ନାଇଁ ସେ ବୋଲା ତ, ଆମର୍ ସରକାର ଚଲାସି। ତ ଆଜ୍ ଫାଇନାଲି ବହୁତ ବଡ଼ ଟେନସନ୍ଟେ ମୋର୍ ମୁଡ଼ରୁ ଗଲା। ଭଗବାନ, ଆରୁ ଗୁଟେ ଯୁଡ଼େ ଟେନସନ୍ ଅଛି। ଟେନସନ୍ କାଣା ସେଟା ନାଇଁ କହିପାରେ, ବାକି ଏତ୍କି କହେମି ଯେ ବହୁତ ବଡ଼ ଟେନସନ୍ଟେ ଥିଲା। ବାହାରକେ ଯିବ ଆର୍ ଖର୍ଚ୍ଚା ନାଇଁ ହୁଏ ବୋଲି କେବେ ବି ନାଇଁ ଭାବବ। 100 ଟଙ୍କାଟେ ଖର୍ଚ୍ଚା କରମି ବୋଲିଥିନି, ମେଡିସିନ୍ ଏଖା 150 ଟଙ୍କା ପଡ଼ଲା ମତେ। ଫିର୍ ବି କହେବେ ଯେ ନାଇଁ କାଁ, କାଏଁ କଲୁ ପଏସା ଯେ? ସୁଖେ ହେସି ସବୁ ଜିନିଷ୍। ସବୁ ଜିନିଷ୍ ମତେ ନାଇଁ ଚିଆଁ ହେ ବଲ ତ, ଯେନ୍ ଏକ୍ସଟ୍ରା ଗ୍ରୁପ୍ ବାନ୍ଧବାର୍ ପଡୁଛେ ମତେ ନାଇଁ କେଁ, ଅଧାରୁ ଅଧିକ୍ ହେତି ମୁଇଁ ଥକି ଯାଉଛେଁ। ପଏସା କେନ ରଖ୍ସି ଦେଖାମି ରହ। ମୋର୍ ପଏସା ରଖା କୁଣି ତି ଭରି ଦିଅ, ରଖିଦିଅ, ସରଲା। ମେଡିସିନ୍ଟେ ଅଛି କି, ସରଲାଟା ଅଛି କି ଥିଲାଟା ଅଛି ଯେ। କପଡ଼ା ତା ଖୁରିକିନା ମାଜିମି, ତାପରେ ରନ୍ଧା ବଢ଼ା କରମି। ତ ବାଏ। ସନ୍ଧ୍ୟା ଟାଇମ୍ରେ କିନି 4 ବଜେ ବେଲକି ଏନ୍ତା ଆସ୍ଲା ଲାଇଟ୍, ଆରୁ ମୁଇଁ ରାନ୍ଧୁଥିଲି। ତ ହେନୁ ଦେଖ, ଆସ୍ଲା ପରେ ତୁରନ୍ତ ହି ମୁଇଁ ରାନ୍ଧବାର୍ ଷ୍ଟାର୍ଟ କରିଦେନି। ଆରୁ ଯେନ୍ ଯାହିଁ ଯ ନିଜେ ଜେଡ଼େଟା କାମ୍ ବି କର, ଜାଣା ବି କର, ହେଇ ଜାଗାତେ ଦେଖ, ପିଲାମାନେ ହେଲେ କିନି ଆସ୍ତେ ଆରୁ ସେମାନେ ବସ୍ତେ କି କେନ୍ ଲକେ ବୁଲି ଯାଏତେ। ଲେକିନ୍ ଆମର୍ ତ ରନ୍ଧା ବଢ଼ା ସିଷ୍ଟମ୍ ହେ ନି କେଁ, ତ ଦାଏଲ୍ ଟିକେ ବସାମି, ଭାତ୍ ଟିକେ ଆର୍ ଦାଏଲ୍ ଟିକେ ଆର୍ ଆଲୁ ଭର୍ତ୍ତା ଟିକେ କରମି। ଇନ ଦାଏଲ୍ରେ ଏଖା ଆଲୁ ଟିକେ ସିଝେଇ ଦେମି। ମନ୍ ତ ନାଇଁ ଲାଗୁଥିଲା ରାନ୍ଧବାର୍ ଲାଗି, ଲେକିନ୍ ନାଇଁ ରାନ୍ଧଲେ ନାଇଁ ଚଲନି। ତ ଭାତ୍‌କେ ଗାଏଲ୍ ଦେନି, ଦାଏଲ୍‌କେ ବସେଇଦେମି। ଆରୁ ପାତଲ୍‌ଘଣ୍ଟା ଗୁଟେ, ଆଲୁ ଗୁଟେ ପକେଇ ଦେଇଥିମି, ପଛେ ହେଟାକେ ଚିଟ୍‌କା କର୍ମି କିନି, ହେଥିର୍ ଲାଗି। ତ ଇନ ଅଂଶିକାକେ ବି ଟିକେ ହେଲ୍ପ ମାଗୁଥିନି, ହେଲ୍ପ ଟିକେ କରିଦେରେ ଧନ ବଲିକରି। ତ ସେ ବି ଟିକେ ଟିକେ ହେଲ୍ପ କରିଦେସି ବଲ ତ, କହେଲେ ଜାଣା ବି କରିଦେସି, ଏନ୍ତା ନାଇଁ ସେ ଯେ ନାଇଁ କରିଦିଏ। ଲେକିନ୍ ପିଲା ମାତର୍ ମୋର୍ ସେ ନିଜେ ନିଜେ ବି କରିଦେସି। ଆରୁ ଅଂଶିକାକେ କହେଲେ ଯିକରି, ତ ଯାହାର୍ ଘରେ ଭାଇ ଭଉଣୀ ଥିସନ୍, ଟିକେ ହିଂସା ଟେହେରା ତ ହେସନ୍। ସେ ଯେ କରୁଛେ, ମୁଇଁ ଯେ ନାଇଁ, ମୁଇଁ କଲେ ସେ କାଏଁ ଯେ ନାଇଁ, ହେନ୍ତା ନାଇଁ କେଁ? ଆମର୍ ଘରେ ବି ତ ହେନ୍ତା ହଉଥିନୁ। ଆମେ ହେଲେ ତିନ୍ ଭାଇ ବହିନୀ, ଚାର୍ ଭାଇ ବହିନୀ ଥିନୁ ଯେ ଆମେ ହେଲେ କମ୍ କରୁଥିନୁ କେଁ କହ? ତ ତାରପରେ କିନି ମୁଇଁ ଭିଡ଼ିଓ ହିଁ ବନାବାରଟା ପାସରି ଗନି, ଆର୍ ଭିଡ଼ିଓ ହିଁ ବନାବାର୍ ଥିଲା ମତେ ବଲିକରି ମୁଇଁ ଆର୍ ସୋର୍ ବି ନାଇଁ କଲି। ତ ଭିଡ଼ିଓଟାକେ ଇନ ହିଁ ବନ୍ଦ କରିଦେଇଥିନି। ତ ରହେସି ମୁଇଁ, ଦେଖା କର୍ମି ଫିର୍ ଗୁଟେ ନୂଆ ଆଉ ଫ୍ରେଶ୍ ଭ୍ଲଗ୍ ଭିଡ଼ିଓରେ। ତ ରହେସି ଆଜିର୍ ଲାଗି, ବାଏ ବାଏ, ଟେକ୍ କେୟାର। ଆରୁ ମୋର୍ କେୟାର ତ କିଏ କରବା ରେ ବୁଆ, ମୁଇଁ ନିଜେ ମରୁଛେଁ ମୋର୍ ନେ। ହେ ପ୍ରଭୁ, ବାଏ।